ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଖୁସି ଲୁସି ବ୍ଲଗ୍‌କେ। ତ ଇଟା ଆମର୍ ଖୁସିର ହଷ୍ଟେଲକେ ଗଲା ବେଲର୍ ଭିଡିଓଟେ ରହିଯାଇଥିଲା ବେଲେ ନାଇଁ ଦେଇଥାଇ, ବେଲେ ଇଟା ତାର୍ ସାମାନ ପତର୍ ଧରିକିରି ଆମର ଗାଡ଼ିଥି ଗଲୁଁ। ଆଉ ଇଟା ପହେଲା ଗଲୁଁ ଯେତେବେଲେ ତାର୍ ଆଗ ହୋଟେଲକେ ଗଲୁଁ, ଇଟା ହୋଟେଲ ଆଲାମକେ ଯାଇଥିଲୁଁ। ଆଉ ଇଟା ସମସ୍ତେ ବସିଛୁଁ ଲଞ୍ଚ କରବାର୍‌କେ। ତ ଇଟା ଆମେ ଖାଉଛୁ, ଇଟା ଆମର୍ ଗତୁ ଆଉ ଆମର୍ ଆଜ୍ଞା, ଆମର୍ ଜିତୁ ଇଟା ବସିଛନ୍ ଇଆଡ଼େ। ଆଉ ଇଆଡ଼େ ଆମେ ଇଟା ବସିଛୁଁ, ସେ ରିମା ଭାଞ୍ଜି, ଆମର୍ ଖୁସି, ଲୁସି ଆଉ ମୁଇଁ ବସିଛୁଁ। ଆମର୍ ଖୁସିର୍ ମନ୍ ଭଲ୍ ନାଇଁ ଥାଇ ହେତ୍କି ବେଲେ ତାର୍ ହଷ୍ଟେଲ ଯିବାର୍ ଲାଗି। ଆଉ ଇଟା ଦେଖୁନ୍, ଲଞ୍ଚ ହେଇଥିଲା ବିରିୟାନୀ, ଚିକେନ୍ ବିରିୟାନୀ ହେଇଥିଲା, ଇଟା ଅଣ୍ଡା, ରାୟତା, ଆଉ ଇଟା ଦୁଇ ବହନୀ ବସିକିରି ଖାଉଛନ୍ ଏକାସାରି। ଆର୍ ତାରପରେ ଖାଇ ଖୁଆ କରି ଇଟା ଆମର୍ ଗାଡ଼ିକେ ଇଟା ଆସୁଛୁଁ। ଆର୍ ଟାଇମ୍ ହେଇଯାଇଥିଲାନ 2:30। ଆଉ ଇଟା ଆମର୍ ଲୁସି ଦୌଡ଼ି ଦୌଡ଼ି ଯାଉଛେ। ଆଉ ଇଟା ସର୍ଟସ୍ କରି ଭିଡିଓ ଦେବାର୍ ଲାଗି ମୁଇଁ ଇଟା ଟିକେ କରିଥିଲି। ଇଟା ରିମା ଭାଞ୍ଜି ବି ଯାଉଛନ୍। ଇଟା ସମସ୍ତେ ଯାଇଥିଲୁ, ଆମର୍ ସେ ଅଂଶୁ ସେନେ ପଢୁଛେ କିନି ବେଲେ ହେଥିର୍ ଲାଗି ଇଟା ସମସ୍ତେ ଯାଇଥିଲୁ ତାକେ। ତାରପରେ ଇଟା ଦେଖୁନ୍, ଗାଡ଼ିଥି ବସିଛୁଁ। ଇଟା ବର୍ଷା ହଉଥିଲା କେତେଟେ, ବେଲେ ଟିକେ ଛାଡ଼ିଥିଲା ବେଲେ ଗଲୁଁ। ଇଟା ଦେଖୁନ୍, ହଷ୍ଟେଲକେ ପହଞ୍ଚି ପଲୁଁ। ଇଟା ଛୁଆମାନେ ଆସିଥିଲେନ। ଆଉ ଇଟା ମୁଇଁ ସମସ୍ତଙ୍କୁ ଟିକେ ଟିକେ ଭିଡିଓ କରିଦେଲି। ଛୁଆମାନେ ଔଷଧ ହେଇକିରି ଟାଏ ଟାଏ କରୁଛନ୍, କେତେ ହାତ୍ ହଲଉଛନ୍, ଔଷଧ ହେଇଯାଉଛନ୍। ଦେଖୁନ୍ ସମସ୍ତେ ବହୁତ ବଢ଼ିଆ ଛୁଆମାନେ ଇଟା ଥିଲେ। ମାନେ ଆମେ ଗଲା ବେଲକେ ମାନେ ପହଞ୍ଚି ପଡ଼ିଥିଲେନ ଫାର୍ଷ୍ଟ ଇୟର ଛୁଆମାନେ। ଇଟା ତାକର୍ ପେରେଣ୍ଟସ୍ ମାନେ ଇଟା ଭିତରକେ ଆସିଛନ୍, ରୁମ୍ ମାନେ ଦେଖୁଛନ୍। ଆଉ ଏଇଟା ଦେଖୁନ୍, ଇଟା ବଡ଼ ହଲ୍‌ଟେ ଅଛେ ଇଟା। ଏଟା ଛୁଆମାନେ କି 17ଟା କି 18ଟା ଏଠାନେ ରହୁଛନ୍ ଛୁଆମାନେ। ଆଉ ଏଇ ଛୁଆମାନେ ଔଷଧ ହେଇଯାଉଥିଲେ, ଆମେ ଦେଖମୁ, ବାହାରମୁ ତୁମର ବ୍ଲଗ୍‌ଥି ବୋଲିକିରି। ଆର୍ ତାରପରେ ଏଇଟା ଗୁଟେ ଫେର୍ କୁଠି ଇଟା ଅଛେ ଦେଖୁନ୍, ଏଇ କୁଠି ନ ଏଇଟା ଛୁଆମାନେ ଅଛନ୍। ଆଉ ଏଇ କୁଠି ବି ଆମେ ଦେଖି ଯାଇଥିଲୁ ଆମର୍ ଖୁସି ଠାନେ ରହେବା ବୋଲିକିରି। ଆଉ ଏଇଟା ଦେଖୁନ୍, ତାରପରେ ଆମେ ଏଇଟା ତଲେ ବସିକିରି ଏଇଟା କଥାବାର୍ତ୍ତା ହଉଥିଲେ। ଇଆଡ଼େ ଆମର୍ ଅଂଶୁ ଆର୍ ତାର୍ ମା, ଏଇଟା ଆମର୍ ରେଶମା କଥା ହଉଛେ। ଆଉ ଏଇଟା ସମସ୍ତେ ଏଇଟା ବସିକିରି ପେରେଣ୍ଟସ୍ ମାନେ ଯାରା ଆସିକିରି କଥାବାର୍ତ୍ତା ହଉଥିସନ୍। ଆଉ ଏଇଟା ଦେଖୁନ୍, ଛୁଆମାନେ ବି ଇଆଡ଼େ ଅଛନ୍, ଆର୍ କଲେ କଲେ ଟିକେ ଟିକେ ହାତ୍ ହଲେଇ ନଉଛନ୍ ଏଇ ଛୁଆମାନଙ୍କୁ ଦେଖୁନ୍। ଆର୍ ବଏଲେ ମୁଇଁ ଇଟା ଭିଡିଓ ନାଇଁ କରୁଥାଇ ବଏଲେ କାଁ ବଲବେ କାଁ ବଲିକିରି ବଏଲେ ସେନ କହେଲେ ଆଉର୍ ଭିଡିଓ ମାନେ ବନ ଆଉର୍ ଛାଡ଼ ବଏଲେ, ବଏଲେ ଏଇଟା ମୁଇଁ ଭିଡିଓ କରିଥିଲି ବଏଲେ ନାଇଁ ଛାଡ଼ିଥାଇ। ଆଉ ଏଇଟା ଦେଖୁନ୍, ବହୁତ ବଢ଼ିଆ ହେଇଛେ କଲେଜଟା ତାକର୍। ଆର୍ ଏଇଟା ଛୁଆମାନେ ଏଠାନେ ଦେଖୁନ୍, ପେରେଣ୍ଟସ୍ ମାନେ ଆସିକିରି ଏଠାନେ ବସିଛନ୍। ଅଧା ଛୁଆମାନେ ଆସିଥିଲେନ, ଆଉର୍ ଅଧା ନାଇଁ ଆସିଥାଇ। ଆର୍ ବହୁତ୍ ଛୁଆ ଆଇଥିଲେନ ଆମର୍ ଗଲା ବେଲକେ। ଏଇଟା ତାକର୍ କଲେଜ ଦେଖୁନ୍, ବହୁତ ବଢ଼ିଆ ହେଇଛେ। ଆଉ ଇଆଡ଼େ ଦେଖୁନ୍, କେତେ ଜାଗା ଅଛେ ଯେ ପୁରା ବଢ଼ିଆ ଲାଗୁଥିଲା। ହଷ୍ଟେଲ ବି ବଢ଼ିଆ ସୁବିଧା ଅଛେ, ଆଉ ତାକର ପଢ଼ାପୁଢ଼ି ବି ବଢ଼ିଆ କରୁଛନ୍, ସବୁ ବଢ଼ିଆ। ଆଉର୍ ଛୁଆମାନଙ୍କୁ ବହୁତ ଭଲସେ ରଖୁଛନ୍, ଖାନା ପିନା, ପଢ଼ାପୁଢ଼ି ସବୁ ବହୁତ ବଢ଼ିଆ ଅଛେ। ଏଇଟା ଛୁଆମାନେ ବୋରିଂ ନାଇଁ ହନ୍ ବୋଲି ଛନ୍ଲିଲାଟା ବି ଅଛେ। ଆଦା ଦେଖୁନ୍, ଦୁଲି ଦୁଲା ଅଛେ। ଏଇଟା ଆମର୍ ଗାଡ଼ି ମାନେ ଏନେ ଠିଆ ରଖିଥିଲୁ। ଏଇଟା ଯେନ୍ ଆନି ଛାଡ଼ିଥିଲୁ ବୋଲେ ସାଗର ସାମାନ ପତର୍ ଆନିଥିଲୁ କିନି ବୋଲେ ଏତ୍କି ଦୂର ବହିନା ସେ ଗେଟ୍‌ରୁ ତାମାନେ ଖୋଲି ଦେଇଥିଲେ ବୋଲେ ଏଇଟା ଭିତରକେ ଗାଡ଼ି ଗୁଡ଼ା ଆସୁଥିଲା। 2 ଦିନକ ଆଡମିସନ୍, 2 ଦିନ ଆକ। ତାରପରେ ଏଇଟା ଦେଖୁନ୍, ଇଆଡ଼େ ସବୁ ଅଛେ। ବହୁତ ବଢ଼ିଆ ଲାଗୁଥିଲା ହଷ୍ଟେଲଟା। ଦେଖୁନ୍, କେତେ ଜାଗା ଅଛେ ଯେ ଛୁଆମାନେ ରହେବାର୍‌କେ ବହୁତ ବଢ଼ିଆ ସୁବିଧା। ଇଫାଲେ ଖାଲି ଲେଡିଜ୍ ମାନେ ରହେସନ୍, ଆର୍ ପିଲାମାନକର୍ ଲାଗି ଅଲଗା ଆଡ଼େ ଅଛି, ସାଡ଼େ ଜାଗା ଦେଇଛନ୍। ଏଟା ଖାଲି ଟୁକେଲ୍ ମାନେ ରହେସନ୍। ଆଉ ଏଇଟା କାଲି ଆମେ ଯାଇଥିଲୁ ଆମର୍ ଖୁସିକେ ଇଟା ଭେଟବାର୍ ଲାଗି। ଆଉ ଏଇଟା ଦେଖୁନ୍, ତାକର୍ ପେରେଣ୍ଟସ୍ ମାନେ ବି ଆଇଛନ୍, ଆମର୍ ଛୁଆମାନେ ଏଇଟା ସମସ୍ତେ ଅଛନ୍, ଆର୍ ୱାର୍ଡେନ୍ ମାନେ ଏଇଟା କିନ୍ଦରୁଛନ୍ ସବୁଆଡ଼େ। ବହୁତ ବଢ଼ିଆ ଲାଗୁଥିଲା ଆଉ ବହୁତ ଭଲସେ ରଖିଛନ୍। ଆଉ ଏଇଟା ତାକର୍ ପ୍ରିନ୍ସିପାଲର ତଲଟା ପିଆରୁ ଏଇଟା ଆସୁଥିଲେ। ଆଉ ବହୁତ ବଢ଼ିଆ ଛୁଆମାନଙ୍କୁ ରଖିଛନ୍, ବହୁତ ଭଲ୍ ଲାଗଲା ଦେଖିକିରି ଛୁଆମାନେ ଏଇଟା। ଆଉ ଏଇଟା ତାରପରେ ଆମେ ଏଇଟା ପଲେଇ ଆସିଲୁ ଆମର୍ ନାନୀ ଘରକେ, ଗଙ୍ଗାଧର ନଗର ଆର୍ ରହେସନ୍ ନାନୀ ଘର, ତାକର୍ ପାଖେ। ଏଇଟା ଆମର୍ ସେ ଯେନ୍ ବୈଦିକ କଲେଜ ଅଛେ, ତାକର୍ ଏଇ ସାମ୍ନା ଗଲିଥି ଏଇଟା ନାନୀ ଘରେ ରହେସନ୍ ବୋଲେ ଏଠାନେ ଗୁଟେ ନୂଆ କରି ସମ୍ବଲପୁରୀ ଦୁକାନଟେ ଦେଇଛନ୍, ହୋଲସେଲିଂ ଦୁକାନଟେ। ଆଉ ଏଇ ଦୁକାନର ନାଁ ହଉଛେ ଆକାଶ ମେହେର ହ୍ୟାଣ୍ଡଲୁମ୍। ଆଉ ଏଇଟା ଦେଖୁନ୍, ଆମେ ଯାଇଥିଲୁ। ଆଉ ଏଇଟା ଡ୍ରେସ୍ ମାନେ ଏଇଟା ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଡ୍ରେସ୍ ମାନେ ଏଇଟା। ଆପଣ ମାନେ ଆସୁନ୍, ବଢ଼ିଆ ଶସ୍ତା ଦଉଛନ୍, ଭଲ୍ ତାମାନେ ରେଟ୍ ମାନେ ବହୁତ ବଢ଼ିଆ ଲଗଉଛନ୍। ଆଉ ଏଇଟା ଦେଖୁନ୍, କେତେ ଖାଲି ସମ୍ବଲପୁରୀର ପାଇବେ, ହୋଲସେଲିଂ ଏ। ଆଉ ଏଇଟା ଦେଖୁନ୍, କେତେ ବଢ଼ିଆ ଲାଗଲା। ତାକର୍ ଏଇଟା ସୁଧା ଆଚାର୍ଯ୍ୟ ଆଇଥିଲେ, 8 ଦିନ ହଉଛେ, ଆଉ ତାକର୍ଟା ଓପନିଂ କରିଥିଲେ। ଆଉ ଏଇଟା ଦେଖୁନ୍, କେତେ ସବୁ କୁର୍ତ୍ତି ମାନେ ଏଇଟା ବହୁତ ଭେରାଇଟିର, ତାର୍ ପିଲାମାନଙ୍କର ସାର୍ଟ ମାନେ ବି ଅଛେ। ସବୁ ପ୍ରକାର ଜିନିଷ୍ ପାଇବ ସମ୍ବଲପୁରୀର। ଏଇଟା ଜେନ୍ଟସ୍ ମାନଙ୍କରଟା ଦେଖୁନ୍, ଏଇଟା କେତେ ଅଛେ ସବୁ। ବହୁତ ବଢ଼ିଆ ଲାଗୁଥିଲା ଜିନିଷ୍ ମାନେ। ଆର୍ ସାମାନ୍ ମାନେ ନାଇଁ ଆସବାର୍ ତାଲି କହୁଥିଲେ। ଆଉ ଏଇଟା ଦେଖୁନ୍, ଏ ଦେସନ୍, ତାମାନେ ଏଇଟା ତାକର ମାଲିକ୍, ଏଇଟା ସେ ଉଭାସନ୍। ଏଇଟା ମୁଇଁ ଶାଢ଼ୀ ମାନେ ଦେଖୁଥିଲି ଏଇଟା। ଆଉ ଏଇଟା ଟିସୁ ପାଟ ଗୋଟେ କେତେ ବୋଇଲି ଯେ ଏଇଟା 7500 ବୋଲୁଥିଲେ। ବହୁତ ବଢ଼ିଆ ରେଟ୍ ମାନେ ବି ବହୁତ ବଢ଼ିଆ ଲଗଉଛନ୍ ଟିସୁ ପାଟ ଏଇଟା। ଆଉ ଏଇଟା ଦେଖୁନ୍, ବଢ଼ିଆ ଦିଶୁଥିଲା ଟିସୁ ପାଟ। ଆର୍ ସାମାନ୍ ମାନେ ଆହୁରି ଅଛେ, ଏଇଟା ରାକ୍ଷୀକେ ଆନସ୍ବା ବୋଲିକିରି କହୁଥିଲେ। ଏଇଟା ଶାଢ଼ୀ ମାନେ, ପାଟ ମାନେ, ଡ୍ରେସ୍ ମାନେ, ବହୁତ ବହୁତ ଜିନିଷ୍ ପୁରା ଥିଲା। ଏଇଟା ଦେଖୁନ୍, ତାକର୍ ଦୁକାନ ସାମନାଟା ଏଇଟା। ଏଇଟା ଦେଖୁନ୍, ଆମେ ଆସ୍ଲା ବେଲକେ ଏଇଟା ଠିଆ ହେନୁ ବେଲେ ଏଇଟା ଉଠେଇ ଦେଇଥିଲି। ତାରପରେ ଏଇଟା ଦେଖୁନ୍, ଆମର ଲୁସିର୍ ଲାଗି ଗୁଟେ ସମ୍ବଲପୁରୀ ଡ୍ରେସଟେ ଆନିଛୁଁ ଏଇଟା। ଆଉ ଏଇଟା ଦେଖୁନ୍, ବହୁତ ବଢ଼ିଆ ହେଇଛେ। ଆର୍ ଦେଖୁନ୍, ଏଇଟା ସମ୍ବଲପୁରୀ ଡ୍ରେସ୍ ଆମର ତିନି ମାଇ ପିଲାକରଟା ଥିଲା ବେଲେ ଏତାଟା ଟିକେ ନାଇଁ ପାଉଥାଇ ବେଲେ ଏଇଟା ସର୍ଟ କୁର୍ତ୍ତି ଏଇଟା। ଏଇଟା ଦେଖୁନ୍, ବହୁତ ବଢ଼ିଆ ଡିଜାଇନଟେ ହେଇଛେ ଆଉ ରାମା ଗ୍ରୀନର। ଆଉ ଏଇଟା ହଉଛେ ତାର ସାରାରା ପ୍ୟାଣ୍ଟ ଆଉ ମାଛ ବର୍ଡର ଅଛେ। ଏଇଟା ଦେଖୁନ୍, ଆର୍ ଜିନ୍ସରେ ବି ପିନ୍ଧି ପାରବା, ସେଥିର୍ ଲାଗି ଏନ୍ତାଟା ବନା ହେଇଛେ। ବହୁତ ବଢ଼ିଆ ଲାଗଲା ଆଜିରଟା ଛୋଟିଆଟେ ଭିଡିଓ।